ଜୁହାର, welcome back to my YouTube channel Kavita Sambalpuri blog. ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ତୁମେ କମେଣ୍ଟ କରବ କେନ୍ତା ଅଛ ଯେ। ଆଉ ଆଜ୍ ହଉଛେ, ଜାନିଥିବ ମାନେ, ଆଜକେ ତ ମାଣବସା ଗୁରୁବାର, ଫାର୍ଷ୍ଟ ଗୁରୁବାର ମୁଇଁ କରିଛେଁ। ଆଉ ଏଟା ଅଲତା ମାଖିଛେଁ ଦେଖ। କାଣା ଦିଶୁଛେ କମେଣ୍ଟ କରବ, ହେଁ। ଆଉ ଏଇଟା ରାନ୍ଧି ବାଢ଼ି ସାରିଦେଲିନ, ଏଇଟା ହେନ୍ ବସିଛେଁ, ପୂଜା ବି ସରିଗଲାନ। ଆଉ ହେନ୍ ଘରେ କା ମା ଭାଗିଛନ୍ ମିଟିଂ, ଗୁରୁବାର ଦିନ ହେଲେ ମିଟିଂ, ତାଙ୍କର୍ ଅଙ୍ଗନବାଡ଼ି ମାଷ୍ଟର ହେଲେ ଏନ୍ତା। ଗୁରୁବାର ହଉ କି ବାର ହଉ, ଜାଣା ହଉ, ଘରେ ଯେନ୍ଟା ହଉ, ମାନେ ମିଟିଂ ହଉ, ଯେ ବସି ଏନ୍ତି ହେଲେ। ଆଉ ମା ଭାଗିଛନ୍ ମିଟିଂ, ବାପା ନିହା ମାକେ ନେଇ ଯାଇଛନ୍ ଯେ ସାନଟା ଅଛନ୍, ସେ ଖାଇସାରିଲେନ ପ୍ରସାଦ। ଆଉ ରଜା ଯାଇଛନ୍ ଡ୍ୟୁଟି, ନଈ ଯାଇଛେ ଗାଧି, ଆଉ ମୁଇଁ ବସିଛେଁ ଘରେ ଅଛେ। ବୋଲେ ଭାବଲି ବ୍ଲଗ୍ ଟିକେ ବନେଇ ଦେସି ବୋଲିକିରି, ଇଟା ରିଲ୍ସ ବନାବି ବୋଲିକିରି ଅଲତା ମାଖିଛେଁ। ଆଉ କେନ୍ତା ଦେଖୁଛେଁ ଯେ କମେଣ୍ଟ କରବ ମତେ, ଭଲ୍ ଦେଖୁଥିବି। କେନ୍ତା ଦେଖୁଛେଁ ଯେ। ଆଉ ମୁଇଁ ତ ସକାଲୁ ଜଲ୍ଦି ପୂଜା କରିନି, ଟିକେ ଲେଟ୍ ହେଲା ନନି ଛୁଆ ଲାଗି, ନନି ଛୁଆ ତ ଉଠିଯାଇସି ବେଲେ 6 ବଜେ କଲି। ଅଧା ଲୋକର୍ ଘରେ ତ 4-5 ବଜେ କରସନ୍। ଯେତେବେଲେ କଲେ ଭଗବାନ ଆସବେ, କାଁ କରବ? ଆସବେ ନ ଲକ୍ଷ୍ମୀ ମା। କେନ୍ତା ଦିଦି ଦେଖ। ଝୁଟି କାଟିଛେଁ। ରାତି ବ୍ଲଗ୍ ବନେଇ ନି ପାରଲି, ରାତିକା ବହୁତ ଲେଟ୍ ହେଇଥିଲା ନ, 10 ବଜେ ନିକି ନନି ଶୋଇଲା ଆଉ କାଟଲି, ସେ କାକି ଘର ଗଲା ଆଉ ତ ପୁରା ସବୁ ଦି ଝୁଟା ମାନେ ନିଜର ଏନ୍ତା ହାତେ କରିଛେ, ଏନ୍ତା ସବୁଆଡ଼େ କରିଦେଇଛେ ହାତେ କା। ବୋଲେ ଶୋଇବା ଆଉ କରବି କହେଲି, ସେ ଶୋଇଲା ବେଲେ କଲି। ବୋଲେ ମୁଇଁ ଭିଡ଼ିଓ ଗୁଟା ନି ବନେଇନ, ହେନ୍ତା କାଟି ଦେଇଛେ, ଜାନେନି ଭଲସେ ଟିକେ ହେନ୍ତା ବନେଇ ଦେଇଛେ ଜାନସି ଆଉ ବନେଇଛେ। ଚલો ତୁମକେ ଦେଖାବି କେନ୍ତା ବନେଇଛେ। ଇଟା ମୁଇଁ ସବୁ ସାମାନ ରେଡି କରୁଛେଁ ପୂଜା କରି କାଜେ। ସବୁ ଇଟା ପରାତ୍ରେ ସବୁ ଯୁଗରେ କରି ନେମି ପୂଜା ଘର୍ ନିକେ। ସଲତା ବନଉଛେଁ ଜାଗର ଟିକେ। ଚାଲ ଦେଖମା କେନ୍ତା ମୁଇଁ ପୂଜା କରୁଛେଁ। ସେନୁ ଇଟା ମୁଇଁ ଖିରି ରାନ୍ଧୁଛେଁ। ଖିରିଟା ମୋର୍ ହେଇଯାଇଥିଲାନ। ଇନେ ମୋର୍ ଇଟା ରେଡି ହେଇଗଲାନ, ଟିକେ ହେବାର୍ ଥିଲା, ଇଟା ହେଇଯାଇଥିଲାନ। ବହୁତ କଡ଼ା ଲାଗୁଥିଲା ଘାଟି କାଜି, ହାତ୍ ଦିନ ଦୁଖେଇ ଯାଇଥିଲାନ। ସେନୁ ଇଟା ସେ ଦେଲି, ଚାଲ ଦେଖମା କେନ୍ତା ପିଠା ବନୁଛେ ଯେ, ନନି ସାଙ୍ଗେ ବନାମୁ ଏଖେନ୍ ପିଠା। ମମି ପିଠା ବନଉଛେ, ମଣ୍ଡା ପିଠା, ସିଝା ପିଠା। ସେ ବଢିଆ ବଢିଆ ହେଲା ହେ। ନାନୀ, ପାପାକୁ। କାଣା ଗୋ? ଇ ଦିଆ ସବୁ। ଦିଆ। ନାନୀ, ପାପାକୁ। ନାନୀ, ପାପା ଗୋଟେ ଦିଅ। ପାପା, ପାନି ନାଇଁ ଗଲେ। ବନ। ତେଲ୍ ଧର, ହାତ, ହାତ, ତେଲ୍ ଧର। ତେଲ୍ ଧର। ତେଲ୍ ଦେ। ହଁ। ଧର। ନାନୀ ପାପା ବନାବା। ଏଟା। ଏଟା ବନେଇ ସାରିଲେ ଦେସନ୍ ବେଟା। ଦେଖ ଇଟାକେ ଗୋ, ପାପା ବନଉଛନ୍। ଆସ। ଏ, ଆସ ପରେ। ହଁ ନି। ଆସ ଗୋ। ମୋଟେ କି ବୋଲେ, ଏ ଦେଖାଇ ନି ତ। ମମି, ଓ ବାବା, ମମି ନେଇଗଲା। କିଏ ନେଇଗଲା? ପାପା। ଗୋଲ ଗୋଲ ବନାଅ। ପାପା, ମମି ନେଇଗଲା। ପାପା, ପାପା ଗୋ। ପାପା ଗୋ। ପାପା ଗୋ। ପାପା ଗୋ। କେତେଟା ବନାବ ତୁମେ ଆଉ? ଯା, ଯା, ପାପା। ଯା, ଯା, ପାପା ଗୋ। ଯା, ପାପା ଗୋ। ମମି ଗୋ। ତ ପିଠାଟା କାଣା ବନେଇଦେଲି, ସୁନ୍ଦରଟା ଦେଖ। ଏଟା କାହିଁ ଆଣିଛୁ? ଦାଦିକେ ଦେଖେଇବୁ ଯା। ଦାଦିକେ ଦେଖେଇବୁ ଯା। ଯା, ଦାଦିକେ ଯା ଦେଖେଇବୁ ଯା। ଦାଦିକେ ଦେଖେଇବୁ ଯା। ଆରେ ଯା ଦେଖେଇବୁ ଯା। ଦାଦି ଘରେ କାହିଁ ଯାଉଛନ୍ ଦେଖେଇବୁ ଯା। ଇଟା ଅଧା ମଣ୍ଡା ପିଠା ବନାଲି, ଅଧା ତେଲ୍ର ଛାନବାର୍ ବାଲା ବନାଲି। ଛାନୁଛେଁ ଇଟା। ଦୁହିଟା ବହୁତ ଟେଷ୍ଟ ଲାଗୁଥିଲା। ମତେ ଏନ୍ତା ଭିତରେ ରାଇ ଥିଲେ ଭଲ୍ ଲାଗ୍ସି, ନଡ଼ିଆ ଥିଲେ ବେଲେ ଭଲ୍ ନାଇଁ। ତାର୍ ବାଦ୍ ମୁଇଁ ସବୁ ପିଠା ବନେଇ ସାରିଦେଲି, ସେନୁ ମା'କେ ଲଗେଇଦେଲି ଭୋଗ। ସେନୁ ଭୋଗ ଲଗେଇ ଲୁଗା ସାରିକରି ସେନୁ ଆନି ଆସ୍ଲି ପ୍ରସାଦ୍ ବନେଇ କାଜେ। ଇଟା ପାଏନ୍ ଛାଣି କରି ଇଟା ପ୍ରସାଦ୍ ବନେଇଛେଁ। ଇଟା ନନୀ ଆଉ ବାବୁ ଅଛନ୍, ଇଟା ନେଖା ବନଉଛନ୍, ବନେଇ ଲାଗୁଛନ୍, ନଡ଼ିଆ କାଟୁଛନ୍। ଆଉ ନନୀ ଖାଉଛି। ଆଉ ମୁକୁଲ ଇଟା ବନଉଛନ୍ ନଡ଼ିଆ। ଆଉ କାଣା କହେବି, ମୋର୍ ବ୍ଲଗ୍, ମାନେ ଭିଡିଓଟା ବହୁତ ଲମ୍ବା ହେଇବା, ବ୍ଲଗ୍ଟା ବେଶୀ ହେଲେ ଭଲ୍ ବି ନି ଲାଗେ, ଆଉ ଏଡିଟ୍ କରି ବି ଟାଇମ୍ ବି ଲାଗ୍ସି, ଆଉ ସେ ଜାନୁଛନ୍ କି ଅପଲୋଡ଼ କରବାର୍ ଲାଗି ବି ଟାଇମ୍ ଲାଗ୍ସି। ସେଥିର୍ଲାଗି କିନେ କରୁଛେଁ ମୋର୍ ବ୍ଲଗ୍କେ ଏଣ୍ଡ। ଯେନ୍କା ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଆଉ ଯେନ୍କା ଦେଖୁଛ, thank you. ଆଉ ବି ଦେଖା ହେମା ଗୋଟେ ନୂଆ ବ୍ଲଗ୍ ଥି। ରହୁଛେଁ ମୁଇଁ। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି, ଲାଇକ୍, ସେୟାର, କମେଣ୍ଟ କରବ। ଭଲ୍ ଲାଗଲେ ବି କମେଣ୍ଟ କରବ, ଭଲ୍ ଲାଗଲେ ବି କମେଣ୍ଟ କରବ, ଆଉ ସେୟାର ବି କରବ।